ତ ମୋର୍ ମା ବି ରେଡ଼ି ହେଇକରି ଆସିକରି ହାଜର, କାଣା କାଣା କରିଦଉଛୁ ବୋଲିକରି। ଆକ୍ଚୁଆଲି ମୋର୍ ଗଧା ପଧା ନି ହେବାର୍ ତେଲ୍ ଆଜି, ଗାଧମା ପାଧମା ପୁରା ନି କହନ। ଆରୁ ଖରା କରୁଛେ, ବାଦଲ କରୁଛେ, ଆରୁ ହେଟା ଏନ୍ତା କରିଦଉଛେ। ଫ୍ରେଣ୍ଡସ୍, ମୋର୍ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଏଟା ଛତି ଚକେଲ ଟିକେ କରିଦଉଛେଁ ନିନିର୍ ଲାଗି, ସେ ଖାଏବା ବି। ଆରୁ ଛତି ଚକେଲ ବେଲେ ପିଠଉ ଛତି ଯେନ୍ ମସଲା ଦେଇକରି ନିକେ। ଆର୍ ଗୁଟେ ଏଟା କରବାର୍ ଅଛେ ତେଲ୍, ଏଟା ନିନିର୍ ଲାଗି ବାଢ଼ଲିନ ଏତ୍କି, ସେ ଖାଏବା। ଆରୁ ଆଜି ହେଇଗଲାନ ବୁଧବାର, ଆର୍ ବଜାର ଯାଇଥିଲେ, ବଜାରକେ ଏଛେନ୍ ଇଟା ଫିରୁଛନ୍ ତୁନ୍ ଶାଗ୍ ଆନିକରି। କେତେ କାଣା ସଂସାର ଯେତେ ଉଠେଇ ଆନିଥିବେ ଭଲିଆ ଲାଗୁଛେ। ତ ଆନିଛନ୍ କାଁକଣା ମାନେ। ଶାଗ୍ ଦେଇଦିଅ, ହାଡ଼େ ବାଛବେ ଧର। ଜଲଦି ଜଲଦି। ଠିକ୍ ଅଛେ, ନିନି ଇଟା ଖାଇ ବସଲାନ ବି। ଇଟା କାଣା କାଣା ଆନିଛନ୍ ଗା? ବହୁତ ତୁନ୍ ଶାଗ୍ ରେଟ୍ ଯେ, କାଁ କରବ। ଇଟା କଡି ଟିକେ ବି ଆନିଛନ୍। ଇଟା କର୍ଲା, ଜହ୍ନି, ପାତଲଘଣ୍ଟା କେତେ କେତେ ଯେ ଆଜ୍ଞା, ଆସୁନ୍ ଆର୍ ପଚରାମା ରେଟ୍ ଟିକେ। ଆପଣମାନଙ୍କର ସାଙ୍ଗେ ବଜାର ରେଟ୍ ଟିକେ ସେୟାର କରମି। ଏଟା କଞ୍ଚା ମିର୍ଚା, ପୁଟଲ, କହନ ଏଟା ଶାଗ ବି। ଜହ୍ନି। ହଏ, ଥଣ୍ଡା ନି ହେବା କେଁ? ଟିକେ ଅଟକି ଦେ। ପାତଲଘଣ୍ଟା 70, କର୍ଲା 30 କେଜି। କେଜି 60 ପରେ ଏଟା ଅଧା କେଜି ଆନିଛନ୍। ଜହ୍ନି 40 କେଜି। ପୁଟଲ ବି 40। ଆଉ ଏଟା କଞ୍ଚା ମିର୍ଚା ଯେ 10 ଟଙ୍କା ପରେ ଏଇଟା। ଏଇଟା ବି କଡି ବି 25 ଟଙ୍କାର। କର୍ଲା, ଏଇଟା ଶାଗ୍ କେତେ ଆନିଛ? ଶାଗ୍ ବି 20 ଟଙ୍କା। ଭଲ୍ ଶାଗ୍ ଆଜିରଟା, ଜଲଦି ବାଛଲେ ରାନ୍ଧଲେ ଖାଇବା। ଏନେ ଲଗା, ମୁଇଁ ଗାଁ କୁଲକେ ଯାଇଥିତି ଯେ। ଚલો, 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 ଜଲଦି, ଜଲଦି, ଜଲଦି। ବାହାରୁ, ବାହାରୁ, ସିଆଡ଼ର ବାଟୁ। ନି ଦିଶବାର୍ ରେ, ଜଣା ନି ପଡ଼ବାର୍। ଇଆଡ଼େ ଦେଖାନି କ୍ୟାମେରା ଟିକେ ଯେ। ତୋର ଗୁଜି। ପଲେଇ ଆଇଲା। ପୁରା ସୁନସାନ ଗାଁ ଖୁଲବ, କିଏ ନାଇଁ ନ। ହେବାନି। ହଏ ତ, ହେଥିର୍ଲାଗି ଆର୍ ଗୁଟେ ଜରିଟା ମୁଠେ ଥୋବୁ ଏନି। ଭାତ, ଡାଲି, ଶାଗ। ଏଇଟା ଛତି ଚକେଲ କରିଦେଇଛେ। ଇଆଡ଼େ ବେଲେ ହେନେ ସେ ଗ୍ୟାସ୍ରେ ସିମ୍ରେ କରବ କିନି। ହେଇଗଲାନ। ମୁଇଁ ବାସି ପଖାଲ୍ ଟିକେ ଖାଏମି ତ, ସେଥିର୍ ଲାଗି ଏତେ। ଆର୍ ନାନୀ ଫିର୍ ଶାଗ୍ ବାଛୁଛନ୍, ରାନ୍ଧବନ ବୋଲଛେ, ମୁଇଁ ଗାଧସି ବୋଲଛେ। ଯିବାର ଅଛେ ଫିର୍ ଗୁଟେ ଆଡ଼େ ତ। ଓଦା ହେଇଛେ, ଏନେ ମାଜି ଦଉଁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଇଟା ଷ୍ଟାର୍ଟ କରିଦେମାନ। ଟାଇମ୍ ହେଇଗଲାନ, ଇଟା 10 ବାଜିଗଲାନ, ଆର୍ ଆଜି ହଉଛେ ବୁଧବାର। ଆରୁ ତାରିଖ ହଉଛେ କେତେକା, 17 ତାରିଖ, ଟାଇମ୍ ହେଇଗଲାନ 10। ଆର୍ ସକାଲୁ ଏଟା ଭିଡ଼ିଓ ଟିକେ ଇଟା ଷ୍ଟାର୍ଟ କରିଛେଁ। ବାକି ଇଟା ଆମେ ବାହାରିଛୁଁ, ଗୁଟେ ଜାଗାକେ ଯାଉଛୁଁ। କେନିକେ ଯାଉଛୁଁ, କାଣା କରୁଛୁଁ, କାହିଁ ଯାଉଛୁଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଜାନିପାରବେ। ଏଟା ପଖାଲ୍ ମୁଠେ ମୁଠେ ଖାଇ ଦଉଛୁଁ। ବର୍ଷା ପାଗ, ଯାଇକରି ପଲେଇ ଆଇବାର ଅଛେ ହରବରେ କିନି ବହୁତ। ଆରୁ କହେମି କାହିଁ ଯାଉଛୁଁ, କାଣା କରୁଛୁଁ ଯେ, ନି କହେଲେ ଆର୍ ହଉଛେ କେଁ? ଏଟା ପଖାଲ୍ ଖାଇ ବସିଛେଁ, ଛତି ଭଜା ଶାଗରେ ଦାଇଲ୍ ରନ୍ଧା ହେଇଛେ ଯେ ଆମେ ବାସି ଖାଇମୁ ବଏଲି, ମୁଇଁ ବାସି ଆନିଛେଁ। ଏଇଟା ପାଗ୍ ତ ନି କହନ, ବାକି ଯାଇକରି ପଲେଇ ଆସ୍ମୁ। ଠିକ୍ ଅଛେ, ଆପଣମାନଙ୍କର ସାଙ୍ଗେ କଥା ହେଲେ ବି ନି ହୁଏନ, ବାଟେ ଘାଟେ ତ ଜାନିଛନ୍। ଏଇଟା ଆମର୍ ହଉଛେ ପଖାଲ୍। କାଲି ଉପାସ୍ର ଲାଗି ଖାଉଛେଁ, ନି ହେଲେ ତ ନି ବି ଖାଇଥିଲେ ହେଇଥିତା। ଏଟା ଆଜ୍ଞା ବି ଖାଉଛନ୍। ଏ ଛତି ପିଠଉ ଆର୍ ଶାଗ୍ କରି। ଏଟା ଆମେ ବାହାରି ଗଲୁନ, ଝାଲ୍ ବୋଲି ଝାଲ୍ ଦଉଛେ କେଁ। ଆକ୍ଚୁଆଲି ଏଟା ଆମେ ଆମର୍ ଗାଁ ଟିକେ ଯାଉଛୁଁ। ସେ ମୋର୍ ଭଞ୍ଜା ଭାଇ ଯେନ୍ ଛୁଟିଆ ଆକ୍ସିଡେଣ୍ଟ ହେଇଥିଲା, ଯେନ୍ମାନେ ମୋର୍ ଭିଡ଼ିଓରେ ବିନା ସ୍କିପ୍ରେ ଯେନ୍ମାନେ ମୋର୍ ଭିଡ଼ିଓ ଦେଖିଛନ୍, ଜାନିପାରବେ। ଛୁଟିଆ ଆକ୍ସିଡେଣ୍ଟ ହେଇଥିଲା ନିଏ, ଯେନ୍ କହିଥିଲି ମୁଇଁ, ହେଟା ଏଠି ପଡ଼ିଛନ୍। ହେନ୍ତା ଭଗବାନଙ୍କର ଆଶୀର୍ବାଦ ତ ବେଶୀ କିଛି ନି ହେଇଛେ, ଫିର୍ ବି ଯାଇକରି ଦେଖିକରି ଆସ୍ଲେ ଟିକେ ଭଲ୍ ଲାଗ୍ସି। ନିଜର୍ ଲୋକମାନଙ୍କୁ କାର୍ ଦୁଃଖ କଷ୍ଟ କିଏ ନେଇ ପାରବା କେଁ, ଏତ୍କି ଗୁଟେ ଯେ ସେ ଯାହାକେ ବି ଦେଖିଯିବ, ତାହାକେ ବି ଟିକେ ଭଲ୍ ଲାଗ୍ବା ଯେ। ଇଟା ନ କଥା ଫ୍ରେଣ୍ଡସ୍, ନି ହେଲେ କିଛି ନାଇଁ। ସେ ଯୋଉ ଟିକେ ଦେଖିକରି ପଲେଇ ଆସ୍ମା ଜଲ୍ଦି। ହିନି ସ୍କୁଲ ଆସ୍ବାର୍ ଫିରବାର୍ ଆଗରୁ ପଲେଇ ଆସ୍ମା ବୋଲଛେ ମୁଇଁ ହେଟା ଆଜ୍ଞାକୁ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା। ଚାଲୁନ୍ ତ ବାଟେ ଘାଟେ ଯେତେ କାଣା କାଣା ଆରୁ। ଯେନ୍ତା ପାଗ କରୁଛେ ଯେ କାଣା କହେମା, ପୁରା ନାଇଁ କହନ। ଗଛ ଖାଲି, ଆମର ଏରିଆ ଖାଲି ଜଙ୍ଗଲ, ନାଇଁ? ଏଟା ସେ କାଣା ଗାଁ, କାଏଁଟା ଗୁଟେ ପଡ଼୍ସି ନ ବାଟେ। ନୟାଗଡ଼ର କାଏଁ ଜଙ୍ଗଲ ନ ହେଟା, ହେନ୍ତା ବୋଲିଆ ଲାଗ୍ଲା। ହେଁ? ଦଶପଲ୍ଲା, ହଁ। ଦଶପଲ୍ଲା ଜଙ୍ଗଲ ବୋଲିଆ। ଏଟା ଆମେ ବାହାରି ଆଇଲୁନ ସୁଲିଆ ଘାଟି ଦେଇକରି ପୁରା ଯାଇକରି ପଲେଇ ଆସ୍ମୁ କିନି, ହେଥିର୍ ଲାଗି। ଯେତେ ଜଲ୍ଦି ଯିମୁ ସେତେ ଜଲ୍ଦି ବି 4 ବଜେ ଆଗରୁ ପଲେଇ ଆଇବାର ଅଛି। ଖରା ବାଦଲ ମିଶା ମିଶି କଣ ଲାଗୁଛି ଯେ, ବାକି ବାଇକ୍ ରାସ୍ତାଟା କେବେ ବନବା ଯେ କିଏ ଜାନେ, ତାର ଅବସ୍ଥା କେନ୍ତା ହେଇଛି ଖାଲି। ବଢ଼ିଆ ଭଲ୍ ଲାଗ୍ବା ପାଏନ୍ ଟିକେ ମାଡ଼ିକିରି ଗଲେ। କେତେ ପାଏନ୍। ଚାଏଁ ନି କରବାର୍, ପାଏନ୍ ତତୁଛି। ଥଣ୍ଡା ଲାଗିଥିଲେ ଭଲ୍ ଲାଗିଥିତା। ବର୍ଷା ହେଲେ ତ ଗାଡ଼ି ବାଟୁ ଆସିନି ହୁଏ ଭଲିଆ ଲାଗ୍ଲାନ ଫିର୍ଲା ବେଲ୍କେ। ଖଣ୍ଡେ ରାସ୍ତା ଯେନ୍ତା ହେଇଛି, ବା। କହନ, ପୁରା ରାସ୍ତା ଏଇଟା କେନ୍ତା ହେଇଛେ ଖାଲି। କେତେ ଦିନୁ କାମ ହେଲାନ, ବାକି ନି ବନବା। କାଁ କର୍ମା, ଗଭର୍ନମେଣ୍ଟ ଜିନିଷ୍ ତ ଏନ୍ତା। ଆର୍ ଠିକାଦାର ମାନେ ହେଲୁଆ ହେଇକରି ଏନ୍ତା। ଆଜ୍ଞା ହେଟା ପଲେଇ ଗଲେନ ଆଗରୁ ଉପରକେ, ଆର୍ ଆମେ ଯାଉଛୁ ପଛେ। ନି ଭରି କରି ଯିମୁ ବୋଇଲୁ ଆମେ। ଏଇଟା ନୂଆ ଓପନିଂ ହେଇଛି ତ ଟିକେ। ଶସ୍ତା କାଏଁ ନୂଆଟା ଜି? ବର୍ଷା ହେଲେ ବି କେତେ ପାଏନ୍ ଟିକେ ନାଇଁ ସରେ ଖାଲି ନାଇଁ। ନଦୀରେ ପାଏନ୍ ନି ହେଲେ ବର୍ଷା ହେଇଛେ ବୋଲି ଜାନବ କେଁ କହ ତ? ଲେଲୁନ ଦୁସରାକେ, ଆରୁ ତ ଅଟକିମୁ ହେଟା ଅନ୍ନପୂର୍ଣ୍ଣା ହୋଟେଲ ନେ ଟିକେ। କାଣା କାଣା ଟିକେ ନେଇଦେମୁ ଛୁଆମାନକୁ। ବୋଇଲେ ହେଟା ସୁଖସାଗର ସବୁବେଲେ ତ ଭିଡ଼ ରେ ବା। ଅନ୍ନପୂର୍ଣ୍ଣା ସୁଖସାଗର। ଗଲୁନ ହୋଟେଲ ନେ, ଆରୁ ହୋଟେଲ ନେ ପ୍ରାୟତଃ ସବୁବେଲେ ଭିଡ଼ ଏକା ଥିସନ୍। ପଲେଇ ଆଇଲୁ ଆମେ ଏଇଟା ଆମର୍ ଗାଁକେ ପୁରା, ଗାଁ କେନ। ବେଲେ ଜୋର୍ ପହେଲା ପଡ଼୍ସି। ଜୋର୍ ନେ ପାଏନ୍ ତ କିଛି ନି, ଖାଲି ଘାସ ଲଟାନ। ଟିକେ ନାଡ଼ା ପାଏନ୍ ହେଇଛେ ନାଇଁ, ଖାଲି ଘାସ ହେଇଛେ ଜୋର୍ ନେ। ଇନୁ ଷ୍ଟାର୍ଟ ହେଇଗଲା ଆମର୍ ଗାଁ ପୁରା। ଇନୁ ତ ଆମର୍ ଘର୍ ବି ଦିଶୁଥିସି। ଇଆଡ଼ର ମହଲପଡ଼ାରେ ଆମର୍ ଘର୍ ଦିଶୁଥିସି। ସେ ମୂଷାରେ କିଟା ଦିଶତା ହେ। ପହଞ୍ଚୁ ପହଞ୍ଚୁ ହେଇଗଲା 12:30, ଯାଉ ଯାଉ କି ହେବା 4। ଏଛେନ୍ ବର୍ଷା ହଉଥିଲା ପରେ ମା। କେତେ ପାଏନ୍ ଇଟା ବର୍ଷା ହେଇଛେ ଏଛେନ୍ ନ। ଘରେ ଆର୍ ବୁଢ଼ା ଆମର୍ ଇଜା ଖାଇ ଖୁଆ କରି, ନାଇଁ ବାବୁ? ତାର୍ ଦାଦାକେ ଆମେ ଦେଖିଛୁଁ। ଆର୍ ଇଆଡ଼େ ବର୍ଷା ବି ହେଇଛେ, ବର୍ଷା ବି ହେଲା। ବୁଢ଼ା ଆମର୍ ପେଣ୍ଟ ପିନ୍ଧୁଛେ, ତାର୍ ମା ପେଣ୍ଟ ପିନ୍ଧେଇ ଦଉଛନ୍ ନବ ବୁଢ଼ାକେ। ଖାଇଯାଅ, ଆମେ ପଛେ ଟିକେ ଖାଇବା ବା। କାଣା ଖାଇଛନ୍ ରେ ବାବୁ ତାର୍? ହୋଟେଲ ନେ ଖାଇଲୁ ଆର୍ ଆଇଲୁ ନା ବାବୁ? ହୋଟେଲ ନେ, ହୋଟେଲ ନେ। ଦେଖ। ସୁକା ଅଛି ଆଦି। ହେତ୍କି ଭାବୁଛି ପଲେଉଛୁଁ ଉପରକେ ଟିକେ, ଆର୍ ଉପରେ ଏଇଟା ଆଜ୍ଞା ଆଇକରି ଅଛନ୍, ଭାଷଣ ମାରୁଛନ୍ ତାକର୍ ଫୋନ୍ ଥି ତ। କଥା, ଚାଲ, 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 ଆଜି ଯିମା ଉପର, ଚାଲ, ଚାଲ। ଲାଇନ୍ ଆଏଲା ବୁଢ଼ା, ଲାଇନ୍ ଆଏଲା ବେଲେ ଆମର୍ ବାବୁ ପଙ୍ଖାକେ ଦେଖୁଛେ। ଏଇଟା ଆମେ ଉପରକେ ଟିକେ ପଲେଇଛୁଁ। ଆମର୍ ତ ହେଥର କାଣା ଗା ସୋଫା କଲର୍ ନି ହେଇକରି ମୁଇଁ ଦେଖେଇଥିଲି, ଏଇଟା କଲର୍ ଫଲର୍ ହେଇକରି ଗଦି ଖାଲି ନି ଲାଗ୍ବା। ବାରି ଆମର୍ ବାବୁ ଯେ ଆଦେ ବୁଢ଼ା। ଆମେ ସବେ ଉପରେ ବସିକରି କଥାବାର୍ତ୍ତା ହେଲା ବେଲେ ବୁଢ଼ା ତଲେ। ଘାଏ ବର୍ଷା, ଘାଏ ଖରା, କେତେ ଖରା ଫିର୍ ହେଇଗଲାନ ଇହାଛିନ୍ ଇଟା। ମେଘ ଫିର୍ ଧରିଛେ। କାଣା କାଣା ରନ୍ଧା ହେଇଛେ? ଦାଏଲ୍, ଅଣ୍ଡା ବି ରେ ଖାଇସାଇଲେନ। ଆଉ ଇନେ କାଣା, ଇନେ ପ୍ରେସରରେ କାଣା ବୋ? ଆଲୁ ଭଜା। ଆଲୁ ଝୋଲ୍ କେଁ? ଓହୋ, ମଟନ୍ ଫିର୍ କେଁ? ମଟନ୍। ଭଲ୍ ନି ହେଇକେଁ? ଭଲ୍ ହେଇଛେ କେନ୍ତା? ରସମଲେଇ। ଏଇଟା ଦେଖିଥିଲୁ, ଖଣିଆ ଡୁଣିଆ କେତେ ହେଇଛୁ ଟିକେ ଦେଖାବୁ। ହେଟା ହେଇଛି, ହେତ୍କି ଖଣିଆ ହେଇଛି ରେ ବା। ଆମର୍ ବୁଢ଼ା। ତାହାକେ ଜଗନ୍ନାଥ ମହାପ୍ରଭୁ ଏକା ରକ୍ଷା କଲେ ବୋ। ନାଇଁ? ଆର୍ ସେ ସଗୁନ୍ ବି ହେଠି ପଡ଼ଲା ଯେ ଟିକେ। ସଗୁନ। କାଣା? କାଁ ବୋଲଛେ? ହଁ ତ ଠିକ୍ କହୁଛେ। ଇଟା ସଗୁନ୍ ବି ହିଟି ପଡ଼ିଛେ, ଆ ଟିକେ ଦେଖେଇ ଦେମା। ଆ। ଇଟା ସଗୁନ୍ ବଡ଼ମା ଫିର୍ ଆମର୍ ଇଟା ଖଣିଆ ପଛେ ବସିଥିଲେ ଆମର୍ ଲଟକି କରି। ଦେଖା ଟିକେ। ଏତ୍କି ଆରୁ କେନେ ରେ? ମୁଡ଼ିଟା ଟିକେ ଫୁଲିଥିଲା। ତିନ୍ ଲୋକ୍ ମାନେ ଆଉଥିଲେ ଇଟା। ଏଟା ଜଗନ୍ନାଥ ମହାପ୍ରଭୁ ତମକୁ ରକ୍ଷା କଲେ ରେ ପିଲେ। କିଏ ସେ? ହେନ୍ତା କେଁ? ହଁ, ହଁ। ଯାର୍ ସାଙ୍ଗେ ଆକ୍ସିଡେଣ୍ଟ ହେଲେ ପରେ ତାର୍ ନାଁ ବି ଜଗନ୍ନାଥ। ଆର୍ ମହାପ୍ରଭୁ ଅଛନ୍ ବୋ। ମହାପ୍ରଭୁ ଅଛନ୍ ବୋଲି ତ ରକ୍ଷା କଲେ, କାଁ ହେଲା? ନି କର, ନି କର। ହଁ, ହଁ, ହଁ। ହେନ୍ତା କେଁ? ହେନ୍ତା କେଁ? କାଁ ହେଲା ବୋଲଛେ ବୁଢ଼ା? କେନ୍ତା କରି ହିଠି ପଡ଼ଲୁ କହ, କେନ୍ତା କରି ହିଠି ପଡ଼ଲୁ ଟିକେ କହ, କେନ୍ତା କରି ଉଠଲୁ କହ ଟିକେ। ମହାପ୍ରଭୁ ଅଛନ୍ ବୋଲି ତ କିଛି ନି ହେଇ, ମାନେ ନି ହେଲେ ଲୋକ୍ ତଲେ ହିଠି ପଡ଼ଲେ ବି ହାତ୍ ଗୋଡ଼ ଭାଙ୍ଗୁଛେ ନି ଗା, ହାତ୍ ଗୋଡ଼ ମାନେ ବି କାହାରଟା କିଛି ନି ହେଇ। ହେନ୍ତା କେନ୍ତା କରି ସୋର୍ ମିଲଲା? ମୁଇଁ କେବେ ଭଗବାନକେ ବିଶ୍ୱାସ କରୁଥିଲି, ବାକି ଏତେ ବିଶ୍ୱାସ ନାଇଁ କରିଥେଇ ବୋ। ହଁ, କେନ୍ତା କରି କଲୁ ସେ? ଆମର୍ ବାବୁ ରେ ପୁରା ଗୁରସ୍ ରଖାଥି ଏକ୍ସପର୍ଟ। ଓ, ଆର୍ ମତେ ଆନ୍ ତ ଇଆଡ଼େ, ମନି କେ ଦେ ତ। ଏ, ଝିଅକେ ଦେବୁ ଯା, ଅଙ୍କିତା ତାକେ ଦେବେ ପିଇବା। ନାଇଁ ତ ମୁକେ। ଏନେ ଗୁରସ୍ ପିଆ ଲୋକ୍ ଆମର୍ ଘରେ କିଏ ନାଇଁ ନ। ଏନ୍ତା ସିଝାଲା ଗୁରସ୍ ପିଆବାରଟା ରେ ବାବୁ। ମହାପ୍ରଭୁ କେନ୍ତା ନାଇଁ ନ ବୋ? ମହାପ୍ରଭୁ ନି ଥିଲେ ମାନେ ଦେଖ ହିଠି ପଡ଼ଲେ, ଆରୁ ରୋଡ ନେ ଫିର୍ ପଡ଼ଲେ, ଗାଡ଼ି ମଟର ସେ ଟାଇମ୍ କେ ଆଇଥିତା। କହ ତ, ମହାପ୍ରଭୁ କେନ୍ତା ନାଇଁ ନ ବୋଲସୁ, କହ ତ, ମହାପ୍ରଭୁ ଅଛନ୍ ବୋ। ମହାପ୍ରଭୁ ଅଛନ୍ ତ। ସବକର୍ ଲାଗି ନାଇଁ ନା, ସବକର୍ ଲାଗି ଅଛନ୍। ସବକର୍ ଲାଗି ମହାପ୍ରଭୁ ଅଛନ୍। ବୁଝବାର୍ ଟାଇମ୍ ଟିକେ, ସେନେ ଟିକେ। ନାଇଁ, ସେ ଗୁଟେ ଗୁଟେ ଟାଇମ୍ ଏନ୍ତା ଆସି ଯେ କି ଭଗବାନ ନାଇଁ ନ ବଲବୁ, ହେଲା। ସତ୍ କି ନି କହ? ତମେ ନି ବି ତ ବାହାର କର। ସତେ ନାଇଁ ନ ବଲବୁ, ଗୁଟେ ଗୁଟେ ଟାଇମ୍ ଆସି ଯେ, ମୁଇଁ ତ ଭାବସି। ବାକି ଇଥର ବି ଜାନୁଛେଁ ଯେ ଭଗବାନ ଅଛନ୍ ବୋଲି କରି। କେନ୍ତା କରି? କେନ୍ତା କରି ବୋଇଲେ, ଭଗବାନ ଅଛନ୍। ସବୁବେଲେ ଅଛନ୍, କେନ୍ତା କରି ବୋଇଲେ ନାଇଁ ସେ। କିଏ ଏଛେନ୍ ହିଟି ପଲା ନି ଧନି, କିଏ ଗୁଟେ ବୋଲୁଥିଲା ତାର ଭାଗ୍ୟ ଭଲ୍ ଥିଲା, ଗୋଡ଼ ହାତ ନାଇଁ ଭାଙ୍ଗଲା। ଭଗବାନ ଥିଲେ ବୋଲି ହେଟା। ଭଗବାନ ଥିଲେ ବୋଲି ତାର ନାଇଁ ଲୋକ୍ ମାନେ ତାର ଭାଗ୍ୟ ଭଲ୍ ଥିଲା, ଗୋଡ଼ ହାତ ବି ନି ଭାଙ୍ଗଲା ବୋଲବେ କି ନି କହ? ବାକି ହେନ୍ତା ନାଇଁ ସେ। ଦେଖ, ପୁରୀ ନେ ଜଗନ୍ନାଥ ମହାପ୍ରଭୁ ପଡ଼ଲେ କି ନି ପଡ଼ି? ହେ ୟୁଟ୍ୟୁବ ମାନକୁ ମାରବୁ ଯେ ଦେଖବୁ, ଗଜପତି ମହାରାଜ ତାଙ୍କର ଘରେ ଅଘଟଣ ହେଲା, ଏନ୍ତା ହେଲା, ସେନ୍ତା ହେଲା ବୋଲଛନ୍। ହେଥିଲାଗି ଆମର ଇନେ ବି ଏନ୍ତା ଭଗବାନ, ଆମର ଇନେ ବି ଭଗବାନ ତ ପଡ଼ଲେ, କାହିଁ ପଡ଼ି ନାଇଁ? ହେଥିଲାଗି ଭଗବାନ ମୁଇଁ ବି ପଡ଼ମି ବୋଇଲେ ମୋର୍ ସାଙ୍ଗେ ବି ହଏ। କେ ପିଙ୍କ, କେ ପିଙ୍କ, କେନ୍ତା ହେଲା ରେ? ଏ, ଫୁଲମାଲ ଜୁଟେଇ ପଡ଼ଲେ ଯେ, ଫୁଲମାଲ ଧରିକି ଫୁଲମାଲ ଜୁଟେଇ କରି ପଡ଼ଲେ ଭଗବାନ। କୀର୍ତ୍ତନ ନ ଜାନୁଛି ଦେଖାର ବାଲେ ସେ ବିଜରା ହରବର ହଉଥିଲେ, ହରବର ଜଲଦି ବସେ। ଦିନୁ ବିଶ୍ୱାସ ଲାଗୁଛି ଯେ ଭଗବାନ ଅଛନ୍, ହେଲା। ଏ, ଚାଲ ତମେ। ଭଗବାନ ପଡ଼ଲେ ତାଙ୍କର ଗଜପତି ମହାରାଜା ନେ ବି ଅଘଟଣଟେ ହେସି। ସତେ ଯଦି ଭଗବାନ କେ ନି ମାନୁଥିଲେ ହେତେ ହେଇଥିତା କେଁ? ସତେ ଭଗବାନ କେ ମାନୁଥିଲୁ ବୋଲି ଆଜକା ଆମର ଘରେ ଏନ୍ତା ହେଲା, ହେଲା। ନି ମାନୁଥିଲେ ନି ହେଇଥିତା। ଏ, ଚାଲ ବୋ। ଚାଲ ଯିମା। ଏ, ମୋର୍ ଭେନେ ଖାଲି ଜଁ ଜଁ ହଉଛନ୍ ନ। କାଁ କରବେ ଗଲେ ଯେ? ଚାଲ, ଚାଲ, ଚାଲ। ଆମେ ଚକଚକିଆ ହେଇକି ଯିମୁ। ପାଖେ ଗାଡ଼ି ନେ ବସିଲେ କିଏ ଗୋଟେ ଦେଖିଲେ, ଏ ବାଟେ ସେ ଓମକାର ଘରର ନେ ବୋଲୁଥିଲେ। ସେ ଘରର ବୋଇଲେ ବି ଇଟା ମୁହଁ ଧୁଇ ଚାଲଲା, ମୋର୍ ଜିଜୁର କଥା ମାନଲା। Hey! ଚାଲଲୁ ଘରକେ। ଫ୍ୟାକ୍ଟ୍ରି ନେ ଟିକେ ଅଟକିଲୁ। ଏଟା ପାଉରୁଟି ନେମା। ଫ୍ୟାକ୍ଟ୍ରି ନେ ନେବ ପୁରା। ଏଟା 45 ଏଟା, ନାଇଁ? ପୁରା କାଇଁ ଟୋଟାଲ କେ 45 କେ? ହଁ, ଟୋଟାଲ 45। ଫ୍ୟାକ୍ଟ୍ରି ଦେଖୁଛନ୍ କେନ୍? କେନ୍ ହେଲା ବଡ଼? ଆମେ ଡାହିମାଲ ମହିମୁଣ୍ଡାର ଯେ ଇଆଡ଼େ ଯାଏସୁଁ। କେନ୍ ଡିପାର୍ଟମେଣ୍ଟ ଅଛନ୍? ହେ, ଗଲା ବେଲେ କେନ୍ତା ହେଇଥିଲା ପୁରା। ପଲେଇ ଆଇଲୁନ ଆମର ଏରିଆକେ, ଆର୍ ଘରକେ ଯିବାର୍ ଲାଗି କମ୍ ନ ରାସ୍ତା ଅଛେ। ଗଲୁ ଆର୍ ଆଇଲୁ। ଏଟା ତ ଦେଖି ଯାଇଥିଲୁ ଆମର ବାବୁ ମାନଙ୍କୁ ଯେନ୍ ହେଠି ପଡ଼ିଥିଲେ ଯେ। ଇଆଡ଼େ ବର୍ଷା ହେଇଛେ, ଆମର ଗଲା ବେଲକେ ଆମର ଇଆଡ଼େ ବର୍ଷା ହେଇଛେ। ତା ଘରକେ ଆମେ ପଲେଇ ଆଇଲୁନୁ, ପଲେଇ ଆଉଛୁ ବେଲେ ଘରକେ ତାର୍ ମାନେ ବାଟେ ହେଇଛୁ। ଆମର ସେ ଜଙ୍ଗଲ ରାସ୍ତା, ଜଙ୍ଗଲ ରାସ୍ତା ସରିଲେ ତ ଘାଟି, ତାପରେ ଆମର ଗାଁ ସିଧା। ପାରୁଟି ଫ୍ୟାକ୍ଟ୍ରି ନେ ପାରୁଟି। ଇଟା ଏଡ଼େ ପିସ୍ କେ 60 ଟଙ୍କା, 60 ବୋଲଛେ, 40-45 ଟଙ୍କା, ଆର୍ ସାଧା ଘିନଲେ 60 ଟଙ୍କା। ଫ୍ୟାକ୍ଟ୍ରି ବାଟୁ ଆଇଲୁ, ହେଟା ଟିକେ ବେଲେ ଆନି ପକେଇଛୁଁ। ଫ୍ୟାକ୍ଟ୍ରିରେ କେତେ ଶସ୍ତା ତାର୍ ମାନେ, ଯିଏ ଗରମଟା ପୁରା ଫ୍ରେଶଟା ଯିଏ। ଦେଲୁ ତୋର ଭୁଜି ମାନକୁ। ଫିର୍ ଦେଇଛେ କେତେ କାଣା, ଏଟା ଭାଜଲା ଚନା, ଚନା, ଏଟା ଅଛେ ଚୁଡ଼ା, ଆର୍ ତଲେ ଅଛେ ଭୁଜା ଚଉଲ୍, ଭୁଜା ଭାଜବାର୍ ଲାଗି। ସେ ଖଡ୍ଡାଲାଟା ନିକେ। ମିଲରେ ଖଡ୍ଡେ କରି ଭଜେ କରବାର୍ ଅଛେ। ଆରୁ ରକ୍ତି ଭଜା ଫିର୍। ଏଟା ବାବୁ ନନି ଲାଗି। ଯିବ ଚୁଚା ହାତେ ଆଏଲା ବେଲେ ଆନବ ବେଗପୁର ନୁ। ହେଟା ତ ମା ଘର କେ ଝି ଗଲେ ହେଟା ନ। ଗଲୁ ଆର୍ ପଲେଇ ଆଇଲୁ। ଆକ୍ଚୁଆଲି ଆମର ସେ ବାବୁ ମାନେ ଯେନ୍ ପଡ଼ିଥିଲେ, ଆକ୍ସିଡେଣ୍ଟ ହେଇଯାଇଥିଲା, ଛୁଟିଆ ଆକ୍ସିଡେଣ୍ଟ ବଏଲେ ବି ଆକ୍ସିଡେଣ୍ଟ। ଆର୍ ଯାଇଥିଲୁ ଦେଖି ଆର୍ ପଲେଇ ଆଇଲୁ ନ। ନିନି ସ୍କୁଲ ନୁ ଆସବାର ଆଗରୁ ପଲେଇ ଆଇଲୁ। ସ୍କୁଲ ନୁ ଆସବାର ଆଗରୁ କେନ ଗୋ? ହେଟା ନୁ, ହେଟା ନିନି ଆଇଛେ, ଆମେ ଆଇଛୁ, ଟିକେ ଲେଟ୍ ହେଇଗଲା। ଲେଟ୍ ନି ହେବାରେ। ଏହାଚିନ୍ ଫିର୍ କରବାର ଅଛେ ମୋର୍ ମଞ୍ଚ ମିଟିଂ, ୟୁନିଫର୍ମ ଶାଢ଼ୀ ପାଲଟୁ। ଟିଭି ତ ତୁମର ଇନେ ହାତ ପୁରା ମଲମଲ କରୁଛେ, ମଲମଲ କରୁଛେ। ମଲମଲ ଟିକେ କରୁଛେ। ତ ଦାଦା ଯିମି ବୋଲୁଛନ୍, ପରୀକ୍ଷା ଦେଇନେମି ବୋଲୁଛନ୍। ବାଲ୍ ବୁଲା କାଣା ମାନେ କାଟି ତୁଇ କେଚ୍ କେଚାଇ କରି ପରୀକ୍ଷା ଦେଇ ଯିବା। ବିଏସସି ନର୍ସିଂ ପଢ଼ବା ଯେ ଏଣ୍ଟ୍ରାନ୍ସ ଦେଇ ଯିବା ଯେ କେନ୍ତା। ମୋର୍ ଦାଦା କାହିଁ ଯିବ, ମୋର୍ ଦାଦା କାହିଁ ଯିବ? କିନି ଆର୍ ମୋର୍ CLM meeting କରୁଥିଲି। ଆକ୍ଚୁଆଲି ମୁଇଁ 16ରେ କରସି ଯେ, କାଣା ହେଲା କି ଦଶମୀ ପଡ଼ିଗଲା, ସଂକ୍ରାନ୍ତି ପଡ଼ଲା। ଦଶମୀ ଆଗର ଦିନ ବି କରି ନି ହୁଏ, ମା ମାନଙ୍କୁ ନେଇକରି ଦଶମୀ ପୂଜାର ଆୟୋଜନ କରବେ, ଦଶମୀ ଦିନ ତ କରି ନି ହୁଏ। ତାପରେ ସଂକ୍ରାନ୍ତି ପଡ଼ିଗଲା, ଆଉ ଯେ ସଂକ୍ରାନ୍ତି ଦିନ ତ ମୋର୍ ଟ୍ରେନିଂ ଥିଲା ଲଖପତି ଦିଦିର, ସୌଭାଗ୍ୟ ଲଖପତି ଦିଦିର। ଆର୍ କେନେ ଆଜି ହେଥିର୍ ଲାଗି ଏଟା କହିଥିଲି, ଆସଲେ କଲି ମିଟିଂ। ଏଟା ତ ଠିକ୍ ଅଛେ। ଶାଢ଼ୀ ଫିର୍ ଚେଞ୍ଜ କରୁଁ, ଅନ୍ୟ କାମ ଧନ୍ଦା ବହୁତ ରହିଯାଇଛେ, କମ୍ପ୍ଲିଟ୍ କଲେ ଯେ। ମାଜମା ହେଛେନ୍ ଏଟା, ଖାଇଛନ୍।